ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ସୀମା ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୀମା ସତ୍ୟମ ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଆଉ ମୁଇଁ ଆଜିର୍ ଭିଡ଼ିଓ ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ତ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍, ତ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍ ଆଉ ଭିଡ଼ିଓଟା ସ୍କିପ୍ ନି କରୁନ୍, ଭିଡ଼ିଓଟା ଲାଷ୍ଟ ତକ୍ ଦେଖୁନ୍। ଚାଲୁନ୍, ମୋର୍ ଭିଡ଼ିଓଟା ଲାଷ୍ଟ ତକ୍ ଆପଣମାନେ ଦେଖୁନ୍। ଏଇଟା ଆମର୍ ଆଜ୍ଞା ମାର୍କେଟନୁ ବିହିଡ଼େନ୍ ଛତି ଆନିଥିଲେ, ଆଉ ଆଜ୍ ମୁଇଁ ବିହିଡ଼େନ୍ ଛତି ରାନ୍ଧବି। ଏଇଟା ବିହିଡ଼େନ୍ ଛତିକେ ମୁଇଁ ଟିକେ କାଟି କୁଟା ଦେଉଛେଁ। ଆଉ ବିହିଡ଼େନ୍ ଛତିର ରେଟ୍ ଯେତେ ହେଇଯାଇଛେ ଯେ ମାଛ ମାଂସ ପଛେ ଖାଇଲେ ଲାଭ୍ ଅଛି, କିନ୍ତୁ ଏଇ ଶ୍ରାବଣ ମାସ ଲାଗି ଖାଇବାର୍ ନି ବୋଲିକରି ଛତି ଘିନବାର୍ ଲାଗି ପଡୁଛେ। ଆଉ ଏଇଟା ବର୍ଷକ ଥରେ ବୋଲି, ସବୁବେଲେ ତ ନି ହୁଏ, ଏଥିର୍ ଲାଗି ବି ଦାମ୍ ହେଲେ ବି ଆନବାର୍ ଲାଗି ପଡୁଛେ। ଆଉ ଟେଷ୍ଟ ବି ତ ଲାଗ୍ସି ନା, ଟେଷ୍ଟ ବି ଲାଗ୍ସି। ଆଉ ଏଥିରେ ବିହିଡ଼େନ୍ ଛତି ରାନ୍ଧିବି, ଏଇଟା କାଟି କୁଟା ଦଉଛେଁ। ଆପଣମାନେ ଏଇଟା ଖାଇସନ୍ କି ନି ଖାନ୍ ଯେ ବତାବେ କମେଣ୍ଟ ଥି। ଆଉ କେନ୍ତା ଲାଗ୍ସି ଯେ ବି ବତାବେ। ଏଇଟା ମୁଇଁ କଢ଼େଇ ଥି ତେଲ୍ ଦେଇ ଦେଇଛେଁ, ଆଉ ମୁଇଁ ଏଇଟା ଛତୁ ରାନ୍ଧବି। ଆଉ ମୁଇଁ କେନ୍ତା ରାନ୍ଧୁଛେଁ ଯେ ଆପଣମାନେ ଦେଖୁନ୍ ଆଉ କମେଣ୍ଟ ଥି ବତାବେ। ଆଉ ଛତୁଟା ଏଇଟା ଭାଜି ଯାଇଥିଲାନ ମସଲା ଥି, ଆଉ ଏଥି ମୁଇଁ ପାନି ଟିକେ ଦେଇଦେବି, ଆଉ ତାର୍ ପରେ ଏଇଟା ଟିକେ ପାନିଟା ଅଣ୍ଟି ଗଲା ପରେ ମୁଇଁ ଏଇଟା ଉତରେଇ ଦେବି। ଆଉ ଖାଇବାର୍ ଟାଇମ୍ ବି ହେଇଥିଲାନ, ଆଜ୍ଞାର ବି ଡ୍ୟୁଟି ଟାଇମ୍ ହେଇଥିଲାନ, ବୋଇଲେ ତାଙ୍କେ ବି ଖାଇବାର୍ ଲାଗି ମୁଇଁ ଦେଇଦେବି, ଆଉ ମୁଇଁ ବି ଖାଇବି। ଆଉ ସେମାନେ ମନା କରସନ୍ କି ଭିଡ଼ିଓ ବି ମୋ ଖାଇବାର୍ ଭିଡ଼ିଓ ଥି ମତେ ନି ଆନବ, ଆଉ ବାବୁ ବି ମନା କରସି ନି ଆନବୁ କହିକରି, ବୋଇଲେ ମୁଇଁ ତାଙ୍କର୍ ଭିଡ଼ିଓ ନି କରି, ମୋର୍ ଏକ୍ଲାର୍ ଭିଡ଼ିଓ ମୁଇଁ ଦେଇଛେଁ। ଆଉ ଦେଖୁନ୍। ଆଡ଼େ ମୁଇଁ ଇନେ ଖାଉଥିଲି ବେଲେ ବାବୁ ମତେ ପଚରୁଛେ, "ତୋତେ ଲାଜ୍ ନି ଲାଗେ କେଁ ମା?" କହୁଥିଲା ବେଲେ ମୁଇଁ ଲଜାଲେ ମୁଇଁ ଭିଡ଼ିଓ ବନେଇ ନି ପାରେ କହୁଥିଲି। ଆଉ ବେଲେ ମତେ ହସୁଥାଏ, ଦେଖୁଥାଏ। ଆଉ ଏଇଟା ମୁଇଁ ଖାଉଛେଁ ବେଲେ ମତେ ଦେଖି ଦେଖି ହସୁଥିଲା। ତ ମୁଇଁ ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରୁଛେଁ। ଭିଡ଼ିଓଟା ଭଲ୍ ଲାଗ୍ବା ତ ଲାଇକ୍, ସବସ୍କ୍ରାଇବ୍, ସେୟାର କରିବେ। ରହୁଛେଁ, ଟାଟା।